ହେଁ, ବିଚାର। କେହି ଆଲୁ ଏତ୍କି ଦୂର୍ ଇଟା? ନି କେଇଛନ ରେ, ସେ ଇନଷ୍ଟାଗ୍ରାମ ଗୁଟେ ଖୁଲନା ତ ଭ୍ୟୁ ବି ନି ଗଲା କି ଫଲୋୱର? ଆମର ଫଲୋୱର ବି ନି ଗଲା। ଓହୋ, ଫଲୋୱର ବି ନି ବଢ଼ଲା। ନି ବଢ଼ଲା ପରେ। ଓହୋ, କେନ୍ତା କର୍ମା? କେନ୍ତା କର୍ମା ଆରୁ, ୟୁଟ୍ୟୁବ ଚ୍ୟାନେଲ ଗୁଟେ ଖୁଲିଛୁ ଯା ତ ନି, ୟୁଟ୍ୟୁବ ଚ୍ୟାନେଲ ଟେ ଖୁଲିଛେ। ଠିକ୍ ଅଛେ, ତୋରଟା ବି ଖୁଲମା କେଁ? ଗୁଟେ ଖୁଲିଛେ ୟୁଟ୍ୟୁବ ଚ୍ୟାନେଲ ଟେ ରେ। ଓହୋ, ତୁଇ ଗୁଟେ ଖୁଲିଦେଲୁ ନ? ହଏ। ଠିକ୍ ଅଛେ, କେଁ ନା କହ ତୋର ଚ୍ୟାନେଲର ନା? ବିଚାର କମେଡି ଭିଡିଓ। ଓହୋ, ବିଚାର କମେଡି ନି କେଁ? ହଁ। ଠିକ୍ ଅଛେ। କେନ୍ତା କରି ଜାନଲୁ ଯେ ଏତ୍କି ଦୂର୍ ଇଟା ପଲେଇ ଆଇଲୁ? ହେ, ଘରେ ପଚାରନି, କହେଲେ ବୁରେନ୍ ଯାଇଛେ ବଲବାର୍ କି ଇଟା ଆଇଛେ ମୁଇଁ ବି। ଓହୋ, ବୁରେନ୍ ପଲେଇ ଆଇଲୁ? ହଏ। କେନ୍ତା କରି ଜାନଲୁ ଆର୍ ପଲେଇ ଆସ୍ଲୁ ଯେ? ଘରେ ପଚାରନି ବୋ। ହଁ, ହଁ। ସେ ଦର୍ଶକ ବନ୍ଧୁ ଦେଖୁନ୍, ଇଟା ଆସିଛେ ଯେନ୍ଟା କି ବିଚାର କମେଡି ଚ୍ୟାନେଲରୁ, ଯେନ୍ଟା କି ମୁଇଁ ଇଟା ପଲେଇଥିଲି କାମ୍ କରି ବୁଡ଼ାନ୍। ଦେଖି ପାରୁଥିବେ ଇଟା ଯେନ୍ଟା କି ଇଟା ଖାଲ୍ ଖୁଲା କୁଡ଼ା ଚାଲିଛେ, ଖାଲ୍ କୁଡ଼ା ଚାଲିଛେ। ଆରୁ ଇଟା ପଲେଇ ଆସିଛେ ତାର୍ ଚ୍ୟାନେଲ୍କେ ଟିକେ ଆଗ୍କେ ନେବାର୍ ଲାଗି। ମୋର୍ ଚ୍ୟାନେଲ୍ରେ ଯେତେ ପ୍ୟାର୍ ସପୋର୍ଟ ଦଉଛନ୍, ହେତ୍କି ତାର୍ ଚ୍ୟାନେଲ୍ରେ ବି ଦଉନ୍, ଯେନ୍ଟା କି ବିଚାର କମେଡି ୟୁଟ୍ୟୁବ୍ ଚ୍ୟାନେଲ୍। ମୁଇଁ ଯେନ୍ଟା କି ଡିସ୍କ୍ରିପ୍ସନ୍ରେ ଲିଙ୍କ୍ ବି ଦେଇଦେମି। ଆର୍ ମୋର୍ ଚ୍ୟାନେଲ୍କେ ବି ଯାଇକରି ଟିକେ ସବସ୍କ୍ରାଇବ୍ କରୁନ୍, ନୂଆ ନୂଆ ଭିଡ଼ିଓ ମାନେ ଆସ୍ବା। ଇ ଚ୍ୟାନେଲ୍ରେ ଆମେ ବହୁତ ଦିନୁ କାମ୍ ନି କରୁଥାଇ, ବହୁତ ଦିନୁ ଛାଡ଼ିଥିନୁ କାମ୍। ଆଉ ଇଟା ଯେନ୍ଟା କି ଭିଡ଼ିଓ ମାନେ ଅପଲୋଡ଼ ହେବା, ନୂଆ ନୂଆ ଭିଡ଼ିଓ ମାନେ, ପୋଷ୍ଟ ମାନେ, ଯେନ୍ଟା କି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଥନ୍। Like, comment, share and subscribe କରବାଟା ନି ଭୁଲବେ ଟିକେ ଚ୍ୟାନେଲ୍ ଗୁଟେ। ଆର୍ ଏନ୍ତା ବଢ଼ିଆ ବଢ଼ିଆ କମେଡି ଭିଡ଼ିଓ ମାନେ ବି ଆମେ ବନାମୁ ଆଗ୍କେ। ଆପଣଙ୍କର ପ୍ୟାର୍ ସପୋର୍ଟ ଏ। ତ ଆପଣ ଚାହିଁଲେ, ଆପଣଙ୍କର ସପୋର୍ଟ ହେଲେ ଯାଇକିରି ଚ୍ୟାନେଲ୍ ଆଗ୍କେ ଯାଇ ପାରବା, ନାହେଲେ ଯାଇ ନି ପାରେ। ଟିକେ ଚ୍ୟାନେଲ୍କେ ଆମର୍ ସବସ୍କ୍ରାଇବ୍ କରିଥଉନ୍ ଟିକେ, ଯେନ୍ଟା କି 1000 ସବସ୍କ୍ରାଇବର୍ ଆମର୍ ନି ପୁରବାର୍ ତେଲ୍, 600-700ଟା ସବସ୍କ୍ରାଇବର୍ ପୁରିଛେ। ଯେନ୍ଟା କି ବହୁତ ଧୁରିଆରୁ ପଲେଇଛେ, ଯେନ୍ଟା କି କେତେ କିଲୋମିଟର ହେଇଯିବା ଆମର୍ ଗାଁନୁ ବୁଡ଼େନ୍କେ? 12 କିଲୋମିଟର ହେଇଯିବା। 12 କିଲୋମିଟର। 12 କିଲୋମିଟର ଦେଖୁନ୍ ପଲେଇଛେ ମୋଠାନ୍କେ। ଆଉ ସବୁଦିନ ଏନ୍ତା ଆମେ ଘାଏ ଘାଏ ଭେଟ୍ ପଡ଼୍ସୁଁ, ଆଜ୍ ମୁଇଁ ଘରେ ନି ଥାଇ, ହେଥିଲାଗି ଇନ୍କେ ଇଟା ପଲେଇଛେ ଦେଖୁନ୍। ଆର୍ ତାର୍ ଚ୍ୟାନେଲ୍କେ ଯାଇକରି ଟିକେ ବି ସବସ୍କ୍ରାଇବ୍ କରି ଦେଇଥନ୍, ଯେନ୍ଟା କି ବିଚାର କମେଡି। ଆରୁ ମୋର୍ ଚ୍ୟାନେଲ୍ରେ ଭିଡ଼ିଓ ଦେଖୁଛନ୍ ବୋଇଲେ ବି ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରି ରଖିଥନ୍। ଆଗ୍କେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା। ଇଟା ଥିଲା ପୁରା ହରବର ତରବର ଇଟା ଭିଡ଼ିଓଟେ ବନେଇ ଦଉଛେଁ। ଦେଖୁନ୍, ଇଟା ଯେନ୍ଟା କି ଇଟା ଆମର୍ ଶାବଲ୍ ବି ଅଛେ, କରିଆ ବି ଅଛେ, ଇଟା କାମ୍ ଚାଲିଥିଲା। ଆଜି ନା ଇଟା ପଲେଇ ଆସ୍ଲା, ହଠାତ୍ ଇଟା ପଲେଇ ଆସିଛି।